Hello guys, welcome to my YouTube channel. ଜୟ ମା ସମଲେଇ। ସମସ୍ତେ କେନ୍ତା ଅଛ? ସମସ୍ତେ ଭଲ୍ ଏକା ଥିବା, ଆର୍ ମୁଇଁ ବେଶୀ ଭଲ୍ ଅଛେ। ତ ଆଜିର୍ ଭିଡିଓ ଷ୍ଟାର୍ଟ ହଉଛେ ମୋର୍ ସକାଲ ସକାଲ ନୁ। ଆଜ୍ ଭାଇ ବାଦଲିଆ ମୌସମ ଟିକେ ଟିକେ କରିଛେ, ଭଲ୍ ବି ଲାଗୁଛେ। ଆର୍ ଭାଇ ମୁଇଁ ଉଠିଛେ 8 ବଜେ, କେନ୍ ନେଇଥିଲୁ ଭାଇ ବେଢା ମାରି ଆମର୍ ଖେତ୍ କେ। ଏତେ କାଦୋ ଚିକଲ ମୁଇଁ ଚାଲିଥିସି ଭାଇ, ମୋର୍ ଗୋଡ଼ ହାତ କାନି ଉଠବାର୍ ନା। ହେଥିର୍ ଲାଗି ଭାଇ ଘରେ ଧୁରକୁଟା ହଉଛନ୍, ଜଲଦି ନି ଉଠିର୍ ବୋଲିକିନା। ଏଜ୍ ବି ବିଢା ମାରବାର ଥିଲା, ଲେକିନ୍ ମୁଇଁ ନି ଯେର୍। ଏଜ୍ ଗେହୁଁ ନାବାର ପ୍ଲାନ୍ ଲଗେଇଛେଁ ଭାଇ। କେର୍ ଭାଇ ଏତେ କାଦୋ ଚିକଲ ନ ଗୋଡ଼ ହାତ ଦୁଖାଲା ଯେ ଭାଇ କହିଲେ ନି ସରେ। ଆର୍ ଭାଇ ଏନ୍ତା ରାତ ଗୁଲା ମୁଇଁ ଶୋଇ ନି ହେଲା ସେତ୍କି ବି ଭଲ୍ କିନା। ଆର୍ ଭାଇ ଖୁଟା ଗୁଟେ ମାରି ଦେଇଛେଁ ଯେ ଭାଇ ହାଲତ ଖରାପ ହେଇଯାଇଛେ। ଆର୍ ଚାଲ ଆଜ୍ ଭିଡିଓ ନେ ବନେଇଥ ଲାଷ୍ଟ ପତେ ଭାଇ। ଆଜ୍ ବାଦଲିଆ ମୌସମ କରିଛେ ଆର୍ ତମକେ ଏଣ୍ଟରଟେନମେଣ୍ଟ ଭଲ୍ ମିଲବା ଆଜି। ସକାଲ ସକାଲ ମୋର୍ ମୁହଁ କାନ ଶୁଖିଗଲା ଆର୍ ଦିଶୁଛେ ଭାଇ, ମୁହଁ ମୁହା ଧୋଇକରି ତମକେ ଦେଖଉଛେ। ଏଟା ହଉଛେ ଭାଇ ସେ ଜାଗା, ମୁଇଁ ଯେନ୍ ଜାଗାକେ ବ୍ରଶ ଫ୍ରଶ କରି ଆସିଛେ। ମାନେ ଭାଇ କେତେ ନିଙ୍ଗଲ ଦିଶୁଛେ, ବଢ଼ିଆ ଦିଶୁଛେ ଧାନ ଡଲି। ଆର୍ ହେଟା ହଉଛେ ଆମର୍ ଗାଁ ଜଙ୍ଗଲ, ମେନ୍ ଜଙ୍ଗଲ ହେଟା ହଉଛେ। ଏଟା ହଉଛେ କୁସୁମ ଗଛ୍। ଆର୍ ଭାଇ ଆୱାଜ ଟିକେ ହେତ୍କି କ୍ଲିୟର୍ ନି ଆସବା, ସକାଲ ସକାଲ କେନ୍ତା ଲାଗି ମୁଇଁ ଉଠିଛେ, ହେଟା ଭଲ୍ ନି ଆସେ। ବ୍ରଶ ଫ୍ରଶ କରିକିନା ଆୱାଜ ଭଲ୍ ଆସବା। ଚାଲ ଭାଇ ଭିଡିଓ ନେ ବନେଇଥ, ମୁଇଁ ଟିକେ ପେଟ୍ ଖାଲି ଖୁଲା କରି କରି ତମକେ ମିଲସି। ମୁହଁ ଧୋଇ କରି ତ ମୁଇଁ ଯାଉଛେ ନା ଘରକେ। ଆର୍ ଭାଇ ଚାଲ ଭିଡିଓ ନେ ବନେଇଥ ହେନ୍ତା। ତ ଏବେ ଟିକେ ଭଲ୍ ଦିଶଲା ଚେହେରା। ନାଇଁ ଭାଇ, ହେନ୍ତା ହିଁ ଦିଶବା ନା, ମୋର୍ ନର୍ମାଲ୍ ଚେହେରା। ମୁଇଁ କିଛି ଭାଇ ସାବୁନ୍ ସୁବାନ୍ ନି ଲଗାଏ ସକାଲ ସକାଲ, ହେନ୍ତା ଲାଗି ଭଲ୍ ନି ଲାଗେ ଚେହେରା, ଟିକେ ହ୍ୱାଇଟ୍ ଦିଶସି ହେଥିର୍ ଲାଗି। ତ ଚାଲ ମୁଇଁ ଘରକେ ଯାସି ଆର୍ ତମକେ ଦେଖଉଛେଁ ଆଗକେ କାଣା କାଣା ହଉଛେ। ତ ଗାଇସ୍, ବାସି ବୁସା ଖେଇ କରି ଭାଇ ମୁଇଁ ରେଡ଼ି ହେଇଗଲି, ମୋର୍ ଡ୍ୟୁଟି ପ୍ୟାଣ୍ଟ ସାର୍ଟ ଲଗେଇ କରିକି ଗାଏ ବୁଲ୍ ଚରାବାର୍ ଲାଗି। ଆର୍ ମୁଇଁ ଧରିଛେ ମୋର୍ ପଶୁରାମ ଟଙ୍ଗିଆ ଆର୍ ଟୁଆଲ୍ ଗୁଟେ। ଚାଲ ଗାଏ ବୁଲ୍ ତ ପଛ୍ ଫାଲ୍ ଆସୁଛେ, ଚାଲ ଆଜ୍ କିନବାର୍ ନାବାର୍ ଅଛେ ଯେ। ହେନ୍ତି ବି ଭାଇ ତଲେ ଚରାମୁ, ଖରା ଦଉଛେ, ବର୍ଷା ହେଲେ ଭାଇ ଜଙ୍ଗଲକେ ଟିକେ ନାବାର୍ ଲାଗି ଭଲ୍ ଲାଗ୍ସି, ଲେକିନ୍ ଖରା କଲେ ଭାଇ ତଲେ ଚଲା ବାଟେ, ତଲେ ଚରାଲେ ଏତେ ବୋର୍ ଲାଗ୍ସି କି ଭାଇ 4 ବଜା, ଏବେ 9 ବାଜୁଛେ ଭାଇ, ଏବେ ଆମେ ଆନମୁ 4 ବଜେ, 4:30 ୟା 5 ବଜେ ଆନମୁ। ତ କେର୍ ଲାଗ୍ସି ତଲେ ଚରାବାକେ ହେତ୍କି ବି। ଆର୍ ଖରା ଏତେ ଦାବା ଯେ ଭାଇ ଆଜି ଗାଁଡ଼ ଫାଟିଯିବା। ଦେଖୁଛ ତ ଏତେ ଏନ୍ତା ଦିଶୁଛେ ଯେ ଭାଇ ଖରା ଜବର ଦାବା ଅଛି, ଗାଁଡ଼ ମୁଣ୍ଡ ଅନ୍ଧାର କରିଦେବା। କିଏ ବୋଲତେ ଭାଇ ଖରା ଦେଲେ ବେଶୀ ଚରସନ୍। ଆରେ ଇଣ୍ଟରେଷ୍ଟିଂ କରି ଯାହା ଭିଡିଓରେ ବନେଇଥିବ ଲାଷ୍ଟ ତକ୍ ଆଗକେ ଦେଖୁଛେ ଆମେ ତାମାନକେ। ଆମେ ତ ଆନଲୁ ନା ଭାଇ ଜଙ୍ଗଲ ଏରିଆକେ ଗାଏ ବୁଲ୍। ଆର୍ ଭାଇ ଇଟା ଜଙ୍ଗଲ ଏରିଆ କହିଲେ ବି ନୁହେଁ, ଆର୍ ହେବା ବି କେନ୍ତା ଲାଗି ଭାଇ ଇଟା ଆମର୍ ଖେତ୍କେ ଯିବାର ରାସ୍ତା ଏ। ଏନ ସିଧା ରାସ୍ତା ଅଛି ଭାଇ, ଆର୍ ଏନ ଗାଏ ବୁଲ୍ ଚରୁଛେ, ରାସ୍ତା ଏନ ସିଧା ଅଛି ନା, ସିଧା ଗଲେ ଆମର୍ ଘର୍ ନା ଭାଇ। ଆମ୍ ଗଛ୍ ମାନେ ଅଛି, ଚାହାର୍ ଗଛ୍ ମାନେ ଅଛି, ଚାହାର୍ ଗଛ୍ ବୋଲେ କେନ୍ କେନ୍ ଜାନସ କମେଣ୍ଟ ଟିକେ କହେବ। ତେଥେଲ୍ ଗଛ୍ ଅଛି, ମହୁଲ୍ ଗଛ୍ ଅଛି। ତ ଭାଇ ଗାଏ ବୁଲ୍ ତ ବିନ୍ଦାସ ଚରୁଛେ ଏବେ। ଚାଲ ମିଲମା ଆଗକେ କାଣା କାଣା ଇଣ୍ଟରେଷ୍ଟିଂ ହେବାକେ ଯାଉଛେ। ଆର୍ ଭାଇ ଖରା ଏତେ ଦଉଛେ ଯେ ମୋର୍ ଗାଁଡ଼ ଫାଟି ଯାଉଛେ। ଆର୍ ଭାଇ ଖରାରେ, ଆଜିର୍ ଖରାରେ ଭାଇ ସବକର୍ ଟଗର୍ ଛାଡ଼ି ଯିବା ଗାଏ ବୁଲ୍ ଛେଲ୍ ମେଢ଼ା। ଯେନ୍ତା ଖରା ହଉଛେ, ଶୋଷେ ଭୋକେ ସବୁ ମରିଯିବାକେ ହଉଛେ। अभी मजा आएगा ना भिड़ू। ଚାଲ ଭିଡିଓ ନେ ତ ରହ ଭାଇ, ଲାଷ୍ଟ ତକ୍ ଦେଖ, ଫୁଲ୍ ୱାଚ୍ କର। ଆର୍ ଗାଏ ବୁଲ୍ ତ ବିନ୍ଦାସ ଚରୁଛେ, ଦେଖି ପାରୁଥିବ। ଗାଏ ବୁଲ୍ ତ ଭଲ୍ ଚରସି, ଲେକିନ୍ ଚରବା ବେଲେ ଭାଇ ଗାଏ ବୁଲ୍ ଧାଇଁଲେ ମଜା ନି ଆସେ ନା, ଗାଏ ବୁଲ୍ ଚରେ ହୁଏ ଲାଭ୍ ନି ହେ। ଟର୍ଚ ଆଣି। ତ ଭାଇ କାଏଲ୍ ମୁଇଁ ଯାଇଥିଲି ଭାଇ ବିହିଡ଼ା ମାରି, ଆର୍ ମୋର୍ ସାଙ୍ଗେ କାଣା ହେଇଥିଲା ଭାଇ ସକାଲେ ତ କହିଛେଁ। ଆର୍ ଭାଇ ଭିଡିଓ ତ କୁହା ହେଇଛେ, ଆର୍ ଭାଇ ଦେଖ ତମେ ମୋର୍ ସାଙ୍ଗେ କାଣା ହେଇଥିଲା ଯେ। ଗାଁଡ଼ ଫାଟିଗଲା ଭାଇ ରାସ୍ତାରେ। ଏ ଦେ ଭାଇ, ମୁଇଁ ଭାଇ ଖୁଟା ମାରି ଦେଇଥିଲି, ଆର୍ ଭାଇ କେକେଟା ବି ସମିଛି ଭିତରେ। କାଦୋ ନେ ଭାଇ କେନେ ଜାନିଛି ତଲେ କାଣା ଅଛି ଯେ। ଏଥିଲାଗି ଭାଇ ତମେ ବି ବିହିଡ଼ା ମାରୁଛ ବେଲେ ଦେଖି ଚାହିଁ କରି ବିହିଡ଼ା ମାର, ନାଇଁ ହେଲେ ତମର ବି ଏନ୍ତା ହିଁ ହେବା। ମୋର୍ ତ ଭାଇ ଗାଁଡ଼ ମୁଣ୍ଡ ଅନ୍ଧାର ହେଇଗଲା। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ତମର ବି ହେଇଯିବା। ତ ଚାଲ ତ ଭାଇ ଏବେ ଆନିଛୁ ଭାଇ ଆମେ ଏନ୍ତା ଜାଗା ଗୁଟେ କିନ୍, ଯେନ୍ ଜାଗା ନାକି ଭାଇ ଆଗରି ଜମାନା ନେ ତ ଭାଇ ଶାଗୁନ୍ ଗଛ୍ ବେଶୀ ଗୁଡ଼ା ଥିଲା। ସେ ଜାଗାର ନାଁ ବି ଶାଗୁନ୍ ଗଛ୍ ହିସାବେ ଦିଆ ହେଇଥିଲା। ତ ମୁଇଁ ତମକେ ଦେଖଉଛେଁ ସେ ଜାଗାର ନାଁ କେନ୍ ଆଏ ଆର୍ କେନ୍ତା ଦିଶସି ସେ ଜାଗା ଆଜକା ଟାଇମ୍ ନେ। ଆଗଲି ଟାଇମ୍ ନେ ତ ଭାଇ ବେଶୀ ଆମର୍ ଏରିଆ ଜଙ୍ଗଲ ଏରିଆ ନେ ବେଶୀ ଝୁଣ୍ଡ ଥିଲା, ଗଛ୍ ଖୁଟ୍ ବେଶୀ ଥିଲା। ଆରୁ ଏ ଦେ ଭାଇ, ଇତାର ନାଁ ହଉଛେ ଭାଇ ଶାଗୁନ୍ ସୋଲା। ଆର୍ ଏନ୍ତା ଏନ୍ତା ଜାଗା ଅଛେ ଭାଇ, ଆମର୍ ଗାଁ ସାଇଡ୍ ସାଇଡ୍ ନେ। ତାର୍ ନାଁ ବି ଶାଗୁନ୍ ସୁଲା ଭାଇ। ଏଇ ଜାଗାନେ ଶାଗୁନ୍ ଗଛ୍ ମାନେ ବି ବେଶୀ ଥିଲା, ଏବେ ହେତ୍କି ନାଇଁ ନା, ପୁରା ଖାଲି ହେଇଯାଇଛେ ଏରିଆ। ଅଜବ୍ ଏ ନା ଭାଇ, ଯେନ୍ ଜାଗାନେ ଏତ୍କି ଥିବା, ଏତ୍କି ଜିନିଷ୍ ଥିବା, ସେଟା ଗାୟବ ହେଇଯିବା ଆସ୍ତେ ଆସ୍ତେ ବୋଲେ ତ ଖତରନାକ ହେଇଯାସି। ତ ଭାଇ, ଧାନ୍ ବି ବୁନିଛନ୍ ଏଠି, ଆର୍ ହେନ ଅଛି ମୁଙ୍ଗଫଲି ଆଗ ସାଇଡ୍ ରେ। ଏ ବୋଲେ ତ ଚରୁଛେ ବର୍ତ୍ତମାନ ଏତେ। ଆର୍ ଖରା ଏତେ ଦିସି ଭାଇ, ଝାଲ ମୁଡ଼ି ଘେଁସରି ଯାଉଛେ। ତ ଭାଇ, ସକାଲ ସକାଲ ଏନ୍ତା ଖରା କରିଥିଲା ଯେ ଭାଇ, ମୋର୍ ଗାଁଡ଼ ଫାଟି ଯାଉଥିଲା ନା। ଆର୍ ଭାଇ, ଏବେ ଯେନ୍ତା ବାଦଲ ଢାକିଛେ ଯେ ଭାଇ, ମୋର୍ ବି ଗାଁଡ଼ ଫାଟି ଯାଉଛେ। କେଁଥିର୍ ଲାଗି କି ବେଲେ କି ଭାଇ, ମୁଇଁ ଜରି ନି ଧରଲାର, ଛତା ବି ନି ଧରଲାର, ହେଥିର୍ ଲାଗି ମତେ ଖୁବ୍ ଡର ଲାଗୁଛେ। ମୋବାଇଲ୍ ଭିଜି ଗଲା ଆର୍ ଗଲା ନା, ଗେନ୍ଦା ହେଇଗଲା। ଦେଖ ଭାଇ, ଏନ୍ତା ଖରା କରୁଛେ, ବାଦଲ କରିଛେ ଯେ, ଏନ୍ତା କରିଛେ ଯେ ଭାଇ, ଏବେ ଏକ ବର୍ଷା ହେଇଯିବା। ତ ଚାଲ ଦେଖମା, ଆଜ୍ ମୋର୍ ମୋବାଇଲ୍ ଭିଜୁଛେ କି କାଣା ହଉଛେ ଯେ। ମୁଇଁ ତ ଭିଜଲେ ବି ଚଲବା ଭାଇ, ଲେକିନ୍ ମୋବାଇଲ୍ ଭିଜବାର୍ ନାଇଁ। ସାବୁନ୍ ପତର୍ ଅଛି, ଢାକିଦେମା ମୋବାଇଲ୍ କେ। ଆର୍ ଭାଇ, ଏ ଦେ ଭାଇ, ବର୍ଷା ଷ୍ଟାର୍ଟ ହେଇଗଲାନ ଏବେ। ବର୍ଷା ତ ଷ୍ଟାର୍ଟ ହେଇଗଲାନ ଏବେ ଟିକେ ଟିକେ। ଚାଲ ଦେଖମା, ଟିକେ ଟିକେ ବର୍ଷା ହଉଛେ ଭାଇ। ଆଗକେ କାଣା ହେବା ଯେ ଭାଇ, ମୋର୍ ମୋବାଇଲ୍ ତ ଆଜ୍ ଗଲା ଭାଇ, ପାଟ୍ ହେଇଗଲା ମୋବାଇଲ୍। ଆରେ କହି ନି ପାରେ ମୁଇଁ। ବେକାର ହେଇଗଲା ଭାଇ, ଛତା ନି ଆନି କରି ମୋବାଇଲ୍ ଲସ୍ ହେଇଯିବା ଆଜି। ବର୍ଷା ଟିକେ ଟିକେ ବର୍ଷା ହଉଛେ ଭାଇ, ହେତ୍କି ବି ନାଇଁ ହେବାର୍ ତା। ତ ଭାଇ, ବର୍ଷା ହେବାଟା ତ ଫାଗଲା ନା ଭାଇ, ହେନ୍ତି ବି ବାଦଲ ପୁରା କ୍ଲିୟର୍ କରିଛେ ଏବେ। ଆର୍ ଭାଇ, ଖରା ଏତେ ଦୁଶୁଛେ ଭାଇ, ତାଲୁ ଶୁଖି ଯାଉଛେ, ଦିମାଗ କାମ ନି ଦେବାର୍ ଭାଇ, ବେହୋସ୍ ହେବାକେ ବେଲ୍ ନି ନା ମୁଇଁ। ହେଥିର୍ ଲାଗି ଭାଇ, ମୁଇଁ ପଲେଇ ଆସ୍ଲି ଭାଇ ଚାହାର୍ ଗଛ ତଲକେ ବସବାର୍ ଲାଗି। କେନ୍ତା ଭାଇ, ଏତେ ଖରା ଅଛେ ଭାଇ, କୁହେଲେ ନି ସରେ। ଆର୍ ଭାଇ, ମୋର୍ ଟୁଁ ଟୁଆଁ ଶୁଖି ଗଲାନ, କତା ହେଇ ନି ପାରେ ନା ଆରେ। ପାଏନ୍ ପୁନା ପିଇଲେ ଯିକରି ହେବା କେନ୍ ଲାଗି ଭାଇ। ଆର୍ ଗାଏ ବୁଲି କିଛି ଟେନସନ୍ ନି ଭାଇ, ବିନ୍ଦାସ୍ ଚରୁଛନ୍ ସେମାନେ। ଆମର୍ ଭାଇ ଗାଁଡ଼ ଫାଟିଗଲା, ହାଲତ ଖରାପ ହେଇଗଲା ଖରାରେ। ଚାଲ ଦେଖମା ଆଗକେ କାଣା ହଉଛେ ଯେ, ଲାଷ୍ଟ ତକ୍ ଦେଖ।